ଏତ୍କି ତ ଖରା ନା ହଉଥାଏ, ମୁଇଁ ଏବେ ଛତ୍ ଉପରକେ ଆସଲି ବେଲେ ଖରା ହେଲା, ଭାବିଲି ବ୍ଲଗ୍ଟା ଟିକେ ଷ୍ଟାର୍ଟ କରିଦେସି। ଷ୍ଟାର୍ଟ କଲି ନ, ଆଜିର କାଣା କାଣା କରିଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଜି ନା ଛାଡ଼ଖାଇଟା ବେଲେ ବହୁତ ଜିନିଷ୍ ଘରେ ହେଇଛେ, ବହୁତ ଜିନିଷ୍ ବେଲେ ହେତ୍କି ଯେତ୍କି କରିପାରିଛୁ, ଟିକେ ଟିକେ ହେଇଛେ, ତ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି, ଆପଣମାନେ ଦେଖବେ। ଆଉ ଦେଖୁନ୍ ମୋର୍ ଗାଁର ପରିବେଶଟା କେତେ ସୁନ୍ଦର ଲାଗୁଛେ ଯେ, ବହୁତ ବଢ଼ିଆ ଲାଗ୍ସି ଗାଁକେ ଆସଲେ। ତ ଚାଲୁନ୍ ଯିମା, ଭିଡ଼ିଓଟା କଣ୍ଟିନ୍ୟୁ କର୍ମା, କାଣା କାଣା କରିଛେଁ ମୁଇଁ। ଭିଡ଼ିଓଟା ଏଟା ଲେଟ୍ରେ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ, ବାକି ଆଗରୁ ଯାହା ବି କରିଛେଁ ଟିକେ ଟିକେ ଆପଣମାନଙ୍କର ସେୟାର କରିଛେଁ। ଚାଲୁନ୍ ଯିମା ପଛକି, ଦେଖମା କାଣା କାଣା ଆଜି ସକାଲୁ ଷ୍ଟାର୍ଟ ହେଇଛେ ଯେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଯିମା। ସବୁଆଡ଼େ ଦେଖିପାରୁଥିବେ ପୁରା ଗ୍ରୀନ୍ ଗ୍ରୀନ୍ ହେଇଛେ। ଇ ଟାଇମ୍ରେ ଗାଁକେ ଆସଲେ ନା ବହୁତ ବଢ଼ିଆ ଲାଗ୍ସି ନୂଆଖାଇ ଟାଇମ୍ରେ। ଆଉ ଖରା ଦିନ ଆସଲେ ନା ପୁରା, ମାନେ ସବୁଆଡ଼େ ଝାଉଁଲି ପଡ଼ିଯାଇଥିସି, ଖରାରେ ସବୁ ଶୁଖି ଯାଇଥିବ। ଆମର ଏଟା ମାଜା ଗଛ ଦେଖିପାରୁଥିବେ, ମାଜା ବି ଅଛି। ତ ଫେର୍ ଦେଖମି ସନ୍ଧ୍ୟା ଟାଇମ୍ରେ ଯଦି ଛତ୍ ଉପରକେ ଟିକେ ଆସିପାରମି ବେଲେ ଭିଡ଼ିଓଟା ଫେର୍ କଣ୍ଟିନ୍ୟୁ କରମି। ଠିକ୍ ଅଛେ, ଚାଲୁନ୍ ଯିମା, କାଣା କାଣା କରିଛେଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଦେଖୁନ୍, ଭିଡ଼ିଓଟା ସ୍କିପ୍ ନା କରବେ। ହାଇ ଫ୍ରେଣ୍ଡସ୍, ମୁଇଁ ଏଟା ସକାଲୁ ଉଠି କିନା ବସିଛେଁ, ଗଧା ଗୁଧି ନୁହେଁ କରେ। ଆଉ ସକାଲୁ ସକାଲୁ ଛତି ଛତି ଦେଖିପାରୁଥିବେ ଛତୁ କେତେ ଯେ, ଛତୁ ଦେଖିକରି ପୁରା ମନ୍ ଶାନ୍ତି ହେଇଯାଉଛେ, ଖୁସ୍ ଲାଗିଯାଉଛେ। ଆଉ ଇ ଛତି ବହୁତ କମ୍ ମିଲସି ନା ଆମର୍ ଘରେ। ତ ମୋର୍ ମା କେ କହିଲି ଯେ ମୁଇଁ 2 ବରଷ ହେଲା ନୁହେଁ ଖାଏଁ ବୋଲି କହେଲା। ଆମେ ଗଲା ବର୍ଷ ଆସିଥିଲୁ ବି ଛତୁ ଇନ ମିଲୁଥିଲା ହେନ୍ତା, ଇଥର ବି ଆସିଛୁଁ ଯେ ହେନ୍ତା ହିଁ ମିଲୁଥିଲା। ତ ଇଆଡ଼େ ଇଟା ଆଜ୍ଞା ଦେଖିପାରୁଥିବେ, ମାଛ ବି ନେଇକିନା ପଲେଇ ଆସଲେନ। ଆଜି ଯେହେତୁ ଛାଡ଼ଖାଇ ନା, ଛାଡ଼ଖାଇ ସ୍ପେସିଆଲ ବହୁତ କିଛି ହେବା। ତ ଇ ଦେଖୁନ୍, ଇଟା ମାଛ ଏଇଟା ଭେଜ୍ ଆନିକରି ରଖା। ପନିର, ଦହି। ଆଜି ପୁରା ଛାଡ଼ଖାଇ ସ୍ପେସିଆଲ। ତ ଦେଖିଲେ ସବୁ ସାମାନ ଆସିଗଲାନ ଛାଡ଼ଖାଇ ଲାଗି। ଆଉ ଏବେ ଇଟା ନା ଆମେ ବସିଗଲୁ ସମସ୍ତେ ଟିକେ ଖାଇବାର୍ ଲାଗି, ଚା ନାସ୍ତା କରବାର୍ ଲାଗି। ଆଉ ଆମେ ଟିକେ ଲେଟ୍ ହେଇଥିଲା ନା, ଚା ନାସ୍ତା ନାଇଁ କରିଥେନୁ। ଆଜ୍ଞା ଫାର୍ଷ୍ଟ କହିଲେ କି ପାନି ପୁନା ଟିକେ ବସେଇ ଦିଅ, ତାର୍ ପରେ କରବ, ନାଇଁହେଲେ ଲେଟ୍ ହେଇଯିବା ବୋଲିକିନା। ତ ଇନୁ ଇଟା ଖିରି ବସିଥିଲା ଗୁଟେ ସାଇଡ୍ରେ ଚୁଲ୍ହାରେ, ଆଉ ଗୁଟେ ସାଇଡ୍ରେ ଡାଲି ବସିଥିଲା। ତ ଇଆଡ଼େ ଫିର୍ ଇମାନେ ସମସ୍ତେ ବସିକିନା ଇନୁ କଟାକୁଟି ତାଙ୍କର କରୁଛନ୍। ଆଉ ଏଟା ଥିଲା ମୋର୍ ନାତେନ୍। ମୁଇଁ ମାମା ବି ବନିଗଲିନ, ବୁଢ଼ୀ ହେଇଗଲିନ। ଆଉ ଇଟା ଇମାନେ ଇନୁ ବସିକିନା ତାଙ୍କର ତାଙ୍କର କଥାବାର୍ତ୍ତା ହେଇକିନା କାଟାକୁଟି କରୁଥିଲେ। ଆଉ ମୁଇଁ ଇଆଡ଼େ କାଣା କରୁଥିଲି, ପନିର ଛାନବାର୍ ଲାଗି ଆଉ ଗୁଟେ ଚୁଲ୍ହାରେ ବସିଥିଲି। ତ ଏତ୍କି ଭିତରେ ନା ଆମର୍ ରନ୍ଧା ବଢ଼ା ସବୁ ସରିଗଲା। ଆଉ ଦେଖିପାରୁଥିବେ, ଏଟା ମୋର୍ ଝିଅ ଜୋଇଁ ଆଉ ଗୁଟେ ଝି ଜୋଇଁ ଦୁଇ ଜଣ ଆସିଛନ୍ ଘରକେ। ଏଟା ମାଛ ବନା ହେଇଥିଲା, ଏଟା ମାଂସ ବନା ହେଇଥିଲା। ଆଉ ମାଂସ ଦେଖିପାରୁଥିବେ କେନ୍ତା ପୁରା ଲାଲ୍ ଲାଲ୍ ହେଇଯାଇଛେ ଯେ। ଇଆଡ଼େ ମାଛ ଛନା ହେଇଥିଲା, ଅଧା ମାଛ ତରକାରୀ ବି ବନା ହେଇଥିଲା, ଅଧା ମାଛ ଛନା ବି ହେଇଥିଲା। ଆଉ ଇଆଡ଼େ ଥିଲା ଏଟା ଖିରି, ପୁରା ଖିରି ନା ବହୁତ ବଢ଼ିଆ ଟେଷ୍ଟ ଥିଲା, ବହୁତ ବଢ଼ିଆ ଲାଗୁଥିଲା। ଆଉ ଖିରି ତାରପରେ କାଣା କରାହେଇଥିଲା ଗା, ଡାଲି ବନା ହେଇଥିଲା। ଡାଲି ପୁରା କମ୍ କରାହେଇଛେ, ମାନେ ଭେଜ୍ ଯେ ଅଛି ସେ ଖାଇବେ, ମୁଇଁ ଖାଇମି, ଆଉ ମୋର୍ ଦିଅର ନାଇଁ ଖାନ୍ ସେ ଖାଇବେ, ଆଉ ଦୁଇ ତିନି ଜଣ ଅଛୁଁ ଏନ୍ତା ଖାଲି ଭେଜ୍ ବାଲେ। ତାରପରେ ଇନୁ ସମସ୍ତେ ଇଟା ବସବାର୍ ଲାଗି ଲାଗିଗଲେନ। ସମସ୍ତେ ମାନେ ଖାଇବାର୍, ମାନେ ଆଜି ଜଲ୍ଦି 12:30 ହେଇଥିଲା। ଆଉ ସବୁ ସରି ଯାଇଥିଲା ନ। ନୂଆଖାଇର ଭିଡ଼ିଓ। ମୋର୍ ଫ୍ୟାମିଲି ସମସ୍ତେ ମିଶିକିନା ନୂଆ ଖାଇଥିଲୁ। ଆଜି ଫେର୍ ମୋର୍ ଫ୍ୟାମିଲି ମିଶିକିନା ସମସ୍ତେ ଛାଡ଼ଖାଇ କରୁଛୁଁ। ଆଉ ସମସ୍ତେ ବସିକିନା ଗୁଟେ ଜାଗାରେ ଖାଉଛୁଁ। ଏନ୍ତା ଆଉ ମିଲବା କା କେନୁ କହୁନ୍ ତ, ବହୁତ ବଢ଼ିଆ ଲାଗ୍ସି। ଆଉ ଇଆଡ଼େ ଦେଖିପାରୁଥିବେ, ଏଟା ପାପଡ଼ ଛନା ହେଇଛେ, ଆଉ କାଣା ବନା ହେଇଥିଲା ଇନୁ, ପନିର ବନା ହେଇଥିଲା। ଦେଖୁନ୍, ଏଟା ମୁଇଁ ପନିର ବନେଇଥିଲି, ମୁଇଁ ବନେଇଥିଲି ପନିର ଆଉ ପାପଡ଼, ଆଉ ଏଟା ସଲାଡ ବନା ହେଇଥିଲା, ଯେନ୍ତିକି ଦହି ନା ପଡ଼େ, ଖାଲି ପଡ଼ବା କାଣା କହୁନ୍ ତ, ଲେମ୍ବୁ ମିର୍ଚା ଯେନ୍ତା କି ପଡ଼ିକିନା ବନା ହେବା। ତ ଇଆଡ଼େ ସମସ୍ତେ ବସିଗଲେ ଖାଇବାର୍ ଲାଗି, ସମସ୍ତେ ଖାଇବାରେ ଲାଗିଗଲେନ, ଆଉ ଆମେ ଦେବାର୍ ଥିବାରେ ପୁରା ଲାଗି ପଡ଼ିଛୁ। ମୋର୍ ଆଶା ଆପଣମାନଙ୍କର ନୂଆଖାଇ ବି ଏନ୍ତା, ନୂଆଖାଇ ଛାଡ଼ଖାଇ ଦୁହିଟା ଏନ୍ତା ହସି ଖୁସିରେ କଟିଥିବା। ଆମର୍ ପରବ୍ ପରେ ଏନ୍ତା ଏ ହସି ଖୁସିରେ କଟବା 2 ଦିନ। ଆଉ କହିଲି ନା, ଆଗର୍ ଭିଡ଼ିଓରେ କହିଥିଲି, ଆମର୍ ନୂଆଖାଇ ଏନ୍ତା ପରବ୍ ସଂସାରେ ନାଇଁ ଥିବା। ତ ଇନ ଦେଖିପାରୁଥିବେ, ଅଧା ଫ୍ୟାମିଲି ମେମ୍ବର ଖାଇ ବସଲେନ, ଆଉ ଅଧା ଫ୍ୟାମିଲି ମେମ୍ବର ଦିଆ ଥୁଆରେ ତାଙ୍କର ନୁହେଁ ସରେ। ଆଉ କେତେଟା ଜାଗାରେ ସେମାନେ ବି ଦଉଛନ୍, କିନ୍ତୁ ମୁଇଁ ବି ଦଉଛେଁ। ସମସ୍ତେ ମିଶା ଗୁଲା କରିକିନା ଦେଉଥିଲୁ, ମିଶି ଗୁଲି ଆପଣମାନେ ନୂଆଖାଇ ବ୍ଲଗ୍ ବି ଦେଖିଥିବେ, ଆଉ ଯେନ୍ମାନେ ନାଇଁ ଦେଖି, ଯାଇକିନା ଦେଖିଦେବେ। ନୂଆଖାଇ ବ୍ଲଗ୍ଟା ବି କାଲି ଦେଇଥିଲି, ଆଜି ଛାଡ଼ଖାଇ ବ୍ଲଗ୍ଟା ଦଉଛେଁ। ମୋର୍ ଆଶା ଆପଣମାନଙ୍କୁ ବ୍ଲଗ୍ଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛି ବେଲେ ନା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ଯଦି ପରିବାରର ସମସ୍ତେ ଏକ ହେଇକିନା କରବେ ନା, ଯେନ୍ସି ବି କାମ୍ ହଉ, ଯେତେ ବଡ଼ କାମ୍ ବି ହଉ, ସେଟା କାମଟା ଜନା ନାଇଁ ପଡ଼େ, ଭାଗ ଭାଗ ହେଇଯିବା। ଦେଖୁନ୍, ଇନ ମୁଇଁ କାଣା ଦେଲେ ମୋର୍ ଝିଆରୀ ଇଟା ଦଉଛନ୍, ଆଜ୍ଞା ଗଲେ ଟିକେ ଦେଇଦେଲେ, ତ ହେନ୍ତା ନା କିଛି କାମଟା ଜନା ନାଇଁ ପଡ଼ଲା। ଯେତେବେଲେ ବି ରାନ୍ଧଲୁ ନା, କିଏ ଜଣେ ଖିରି ରାନ୍ଧିଦେଲା, କିଏ ପନିର ରାନ୍ଧିଦେଲା, କିଏ କାଣା କରିଦେଲା, ତ ଯଦି ମିଶିକରି କରବେ ନା, କିଛି ବି ଜନା ନାଇଁ ପଡ଼େ, କାମଟା କାମ ବାଗିର୍ ବି ନାଇଁ ଲାଗେ, ଆଉ ଟିକେ ଖୁସି ଲାଗ୍ବା। ଆଉ ସମସ୍ତେ ଯେତେବେଲେ ମିଶିକିନା ଖାଇବେ ନା ଗୁଟେ ଜାଗାରେ, ସେଟା ଆହୁରି ଭଲ୍ ଲାଗ୍ସି, କଥା ଲାଗୁଥିବେ। ମତେ ତ ଭଲ୍ ଲାଗ୍ସି, ଆପଣମାନଙ୍କୁ କେନ୍ତା ଲାଗ୍ସି ଯେ ମତେ ଜନାବେ। ଇନୁ ନା କେନ୍ତା ଦିନଟା କଟି ଯାଏସି ଯେ ଜନା ନା ପଡ଼େ, କେତେବେଲେ ସକାଲ ଆଉ ସକାଲରୁ କେତେବେଲେ ରାତି ହେଇଯାଏସି ଯେ ନା ଜନା ନାଇଁ ପଡ଼େ। ସମସ୍ତଙ୍କର ସାଙ୍ଗେ ମିଶିକରି କଥାବାର୍ତ୍ତା ଲାଗିକିନା କାମ୍ କବାର୍ କରିକି ଟାଇମଟା ଜନା ହିଁ ନା ପଡ଼େ। ଆଉ ଏକ୍ଲା ଥିବେ ଦେଖିବେ ମାନେ ଟାଇମଟା ସବୁବେଲେ ଆଖି ଦିଶୁଥିସି, ଏତ୍କି ଟାଇମ୍ ହେଲାନ, ସେତ୍କି ଟାଇମ୍ ହେଲାନ ବୋଲିକିନା। ଆପଣମାନଙ୍କର ଘରେ ଛାଡ଼ଖାଇରେ କାଣା କାଣା ହେଇଥିଲା? ଆମର୍ ଘରେ ତ କାଣା କାଣା ହେଇଥିଲା ଆପଣମାନେ ଦେଖଲେ। ଆମେ କେନ୍ତା ମଜା ମଜଲିସ୍ କେନ୍ତା କରା ଖାଇଲୁ, କାଣା କଲୁ, ଆପଣମାନେ ତ ସବୁ ଦେଖଲେ। ଆପଣମାନଙ୍କୁ କେନ୍ତା ଲାଗଲା ମତେ କମେଣ୍ଟରେ ଜନାବେ। ଆଉ ଥରେ କହିଦଉଛେଁ, ଆପଣମାନେ କେନ୍ତା କାଣା କରିଥିଲେ? ତ ଆଜିର ଛାଡ଼ଖାଇ ବ୍ଲଗ୍‌ଟା ଏତ୍କି ନ ଥିଲା, ଆଉ ଭିଡିଓଟା ଟିକେ ଲାଷ୍ଟକେ ଭଲସେ ନା ବନେଇ, ମୁଁ କହିଲି ଜଣେ ଝିଆରୀକେ ବନେଇ ଦିଅ ବୋଲିକରି, ସେ ଟିକେ ଭଲସେ ନା ବନେଇନ। ତ ଯାହା ହେଲେ ବି ଆପଣମାନଙ୍କୁ ଦେଇ ଦେଇଛେଁ, ଆପଣମାନେ ଦେଖୁନ୍। ଆଉ କାଣା କହେମି, ଏଇ ବ୍ଲଗ୍‌ଟା ଇନୁ ଏଣ୍ଡ କର୍ମା, ଆଉ ଗୁଟେ ନେକ୍ସଟ ବ୍ଲଗ୍‌ରେ ଫିର୍ ଭେଟ୍ ପଡ଼ମା। ତ ଆଜିର ଲାଗି ଏତ୍କି ନ, କାଲି ଆଉ ଗୁଟେ ନ୍ୟୁ ଭିଡିଓରେ ଫିର୍।